କିଛି ନାଇଁ। ଏଇଟା ଗୋଟେ ରୁମ୍, ଏଇଟା ଗୋଟେ। ହେଲା। ହାଇ ଫ୍ରେଣ୍ଡ, ରାଧେ ରାଧେ, ଜୁହାର, ଜୟ ମା ସମଲେଇ। ଆଉ ସମସ୍ତଙ୍କୁ ବହୁତ ସାରା ଗୁଡ୍ ମର୍ଣ୍ଣିଂ ବି। ତ ଏଇଟା ନିକେ ଆଜି ଆମେ ଗୁଟେ ଘର ପ୍ରତିଷ୍ଠାଟେ ଯିବାର ଅଛି। ପଛେକା ଟିକେ ବାବୁକେ ବାହାର କରମି ହେଟା ଆଉ ଯିମୁ। ଆଉ ଚାଲୁନ୍, ଆଜି ଭିଡ଼ିଓରେ ଆପଣମାନେ ଯୋଡ଼ି ହେଇଥୁନ୍। ହଁ, ମୋର୍ ଚ୍ୟାନେଲ୍ରେ ଯେନ୍ମାନେ ନୂଆ ଅଛନ୍, ପହଲା ହେଇକି ଭିଡ଼ିଓ ଦେଖୁଛନ୍, ଟିକେ ଜଲ୍ଦି ଜଲ୍ଦି ଯାଇକି ସବସ୍କ୍ରାଇବ୍ କରିଦଉନ୍। ଆଉ ଏଇଟା ମୁଇଁ ନିକେ ବାହାରଲିନ, ଏତେ ଗରମ ଲାଗୁଛେ, ଅଲଗା ଶାଢ଼ୀ ସୁଢ଼ା ତ ପିନ୍ଧବାର୍ କେ ହାତ ନି ଏକା, ଏଇଟା ସମ୍ବଲପୁରୀ ଗୋଟେ ପିନ୍ଧି ଦେଇଛେଁ। ଆଉ ମୁଇଁ ରେଡ଼ି ହେଇଛେଁ, ବାକି ଟିକେ ପରେ କା ଯିମୁ। ଖରା ବହୁତ ହଉଛେ, ପ୍ରବଳ ଖରା। ଆଜିଟା ଆମର୍ ଟିଫିନ୍ ପତର ସିଙ୍ଗଡ଼ା ଆଉ ଆଲୁ ଚପ୍। ବାବୁ ତ ଦହିବଡ଼ା ବି ଖାଇଛେ, ସକାଲୁଟା ଦହିବଡ଼ା ବି ଖାଇ ସାରଲାନ। ବାହାର କରୁଛେଁ ଇହାଦେ ଇଟା ସିଙ୍ଗଡ଼ା ଆଲୁ ଚପ୍ କରି ଖାଏମୁ। ଆଉ ଏଇଟା ମୋର୍ ନେଲ୍ ପଲିସ୍ ଦେଖୁନ୍ ତ, ନଖ୍ ତ ବିଲକୁଲ ନି ନ, ସବୁ କାଟି ଦେଇଛେଁ। ପୁରା ବଡ଼ି କଲର୍ ନେଲ୍ ପଲିସ୍, ଜଷ୍ଟ ଟିକେ ଖାଲି ସାଇନିଂ ଦଉଛେ ନ। ଆପଣମାନଙ୍କୁ ଏନ୍ତାଟା ଭଲ୍ ଲାଗ୍ସି କି ନାଇଁ କହେବେ। ମାଖି ଦେଇଛେଁ ଟିକେ, ଭଲ୍ ଲାଗ୍ସି ଏନ୍ତାଟା ମାନେ। ସକାଲୁ ଏଟା ନିକେ ଜଲଖିଆ ପତର ଆଜି ଘିନି ଆନିଥିଲୁ, ସିଙ୍ଗଡ଼ା, ବରା, ଆଲୁ ଚପ୍ କରି। ଆଉ ଇଟା ତାର୍ ଲାଗି ଇଟା ବାବୁ ଆଲୁ ଚିପ୍ସ ଆଉ ବାନାନା ଚିପ୍ସ ଆଉ କାଣା କାଣା ସବୁ ଆନିଥିଲା। ଇଟା ସକାଲୁ ଟାସ୍କ ଟିକେ ତାହାକେ କରେଇ ଦଉଥିଲି। ଆଉ ତାର୍ ପରେ ତାହାକେ ଗୋଧେଇ ଗୁଧା କରି ମୁଇଁ ବାହାର କରିଦେଲି। ପହଲା ଟିକେ ପଢ଼ାପଢ଼ି କର୍ ଆଉ ପଛେ କା ଯିମାନ ବଇଲି। ଲେଖ, ଲେଖ, ବସ୍, ବସିକିରି ପଢ଼। ଇହାଦେ ଇଟା ଇତାକେ ବି ବାହାର କରିଦେଲିନ। ଆଉ ଯିମୁ ନା ବେଟା? ବେଲେ ଯିମୁ ଇହାଦେ ଆମେ କାଣା କି ଘର ପ୍ରତିଷ୍ଠା ନା ବେଟା? ଘର ପ୍ରତିଷ୍ଠା ଅଛି, ଯିମା। ବହୁତ ଖରା ହଉଛି ରେ ବା ବାହାରେ ସତେ। ନି ବାହାରଲେ ଜନା ନି ପଡ଼ବା ବାହାରକେ। ଆଜି ଇଟା ଆଜ୍ଞା ବି ଆସିଥିଲେ। ଆଉ ଇଟା ସେ ବାବୁର ବାର୍ଥଡେ ବେଲେ ଯାଇଥିଲେ ଯେ ନିକେ, ତାର୍ ପରେ ଯେ ଆସିଛନ୍। ଆଉ ଖରା ଦେଖୁନ୍ ବାହାରର୍, ଇଟା ବହୁତ ଖରା ହଉଛେ। ଇଟା ଆମେ ଦାଦା ଘର୍ ଗୁଟିକର୍ ନୂଆ ଘର୍ ଇଟା ବନେଇଛନ୍। ନୂଆ ମେଡିକାଲ୍ ଯେନ୍ ଇଟା ହେଇଛେ, ସେ ସାଇଡ୍ ଇଟା ଅଛି ତାଙ୍କର୍ ଘର୍। ତ ସେନ୍କି ଇଟା ଆମେ ପହଞ୍ଚୁଛୁ, ଆଜ୍ଞାଙ୍କର୍ ସାଙ୍ଗ ଘର୍ ଇଟା, ଆମେ ଦାଦା ବୋଲସୁଁ। ତ ଇଟା ପହଞ୍ଚି ଗଲୁନ ଇହାଦେ। ଆଉ ଇଟା ଦେଖୁନ୍, ଭୋଜି ଇଆଡ଼େ ଇଟା ଷ୍ଟାର୍ଟ ହେଇଯାଇଛେ। ଇଟା ଦାଦା ଆଉ ଇଟା ବହୁ ପୂଜା, ଇହାଦେ ଇଟା ପୂଜାରୁ ଜଷ୍ଟ ଉଠୁଥିଲେ ମାନେ। ଇହାଦେ ସମସ୍ତେ ଆସୁଥିଲେ ଇଟା, ଆଉ ସମସ୍ତେ ମିଶିକରି ଭେଟ୍ ପଡ଼ିଥିଲୁ ବେଲେ ଫଟୋ ଉଟି ଇଟା ହେଲୁ। ତ ଇଟା ତାଙ୍କର୍ ଘର୍, ଆମେ ଭିତରକିଟା ଇଟା ଟିକେ ଦେଖି ଆସିଥିଲୁ। ଆଉ ଉପରେ ବି ଘର୍ ଅଛି, ବାକି ଉପରକେ ଆମେ ନି ଯାଇନ। ଆଉ ଇଟା ସବୁ ଭଡ଼ାରେ ମାନେ ଲଗାବେ। ତ ଇଆଡ଼େ ଦେଖୁନ୍, ଇଟା ପୂଜା ଜଷ୍ଟ ସରିଛେ, ଉଠିଛନ୍ ଇହାଦେ ପୂଜାରୁ। ଆଉ ଇଟା ବଡ଼ଟେ ହଲ୍ ପୁରା ଅଛି, 3 BHK ଇଟା ତଲରଟା ଯେନ୍। ଏନେ ଇଟା କୁଲର୍ ଲାଗିଛେ, ଛୁଆମାନେ ଇଟା ହେନେ ବସିଥିଲେ। ଆଉ ବାବୁ ବି ଇଟା ଦେଖୁନ୍ କେନ୍ତା ହଉଛନ୍, ଛୁଆମାନେ ଇଟା ଖେଲୁଛନ୍ ସଭେ। ଏଇଟା ଗୋଟେ ରୁମ୍, ଏଇଟା ଗୋଟେ। ଖାଇବୁ? ଧର। ଦେଖ। ଦେଖଲା, ପକେଇଦେଲା। ଆଉ ଇହାଦେ ହେଇଗଲାନ ନିକେ ଦେଖୁନ୍ ସନ୍ଧ୍ୟାର ଟାଇମ୍ ଇଟା ପୁରା। ଆଉ ଆଜିକା ନିକେ ହେନୁ ଆସ୍ଲି, ଆଉ ପୁରା ମସ୍ତ ଶୁଇ ପଡ଼ଲି ପୁରା। ଆଜି ପୁରା ନି କହନ, ଛୁଟି ଦିନ ଆଜି ସଣ୍ଡେ, ଆଉ ବାବୁ ଟ୍ୟୁସନ୍ ବି ନି, ଆଉ ଆଜି ସକାଲେ ତ କ୍ଲାସ୍ ବି ନି ହେଇ, ଆଜି ପଢ଼ାପଢ଼ି ବି ବନ୍ଦ ହେଇଛେ, ଯାହା ଖାଲି ଟାସ୍କ ଟିକେ କଲା। ଆଉ ଆଜି ରନ୍ଧା ବଢ଼ା ବି ସକାଲେ ନି ଥି, ତ ବଢ଼ିଆ ଶୁଇଛେଁ, ଶୁଇଲେ ଯେ ହିଁ ଭଲ୍ ଲାଗ୍ସି। ଆଉ ଇଟା ବାହାରିଛେଁ ନିକେ ମାର୍କେଟ ଆଡ଼େ ଟିକେ ଯିମୁ, ଇହାଦେ ବୁଲି ବୁଲା କରି ଆସ୍ମୁ। ଆଉ ଆଜି ଭିଡ଼ିଓ ଗୁଟେ ଯେନ୍ ନି ପକେଇଥିଲି କେଁ, କଲା ମଣ୍ଡପ ପଡ଼ିଆକେ ଯେନ୍ ମେଲା ଯେନ୍ ଆସିଛେ ସେଟା। ଏତେ ଦିନ ତ କିଛି ଜନା ନି ପଡ଼ଲା, ଆରୁ ଇହାଦେ ଯେନ୍ ନିକେ ଦେଖୁଛେଁ କପିରାଇଟ୍ ଆସିଯାଇଛେ ସେ ଭିଡ଼ିଓ, ତ ଡିଲିଟ୍ କଲି ହେଟା। ପୁରା ବାଧି ଯାଏସି, ଭିଉଅର୍ସ ଏତେ ପଲେଇ ଆସିଥିବେ ନ, ଆଉ ସେ ଭିଡ଼ିଓକେ ଯେତେବେଲେ ଡିଲିଟ୍ କରବାର୍ ପଡ଼୍ସି ନିକେ, ଏତେ ପରିଶ୍ରମରେ ଭିଡ଼ିଓଟେ ଦେଇଥିବ। ଆଉ ଦେଖ୍ମି, ଫିର୍ ଇଠା ହେବା ବେଲେ ଦେମି ସେ ମେଲା ତ। ହଁ, ବହୁତ ଜଣ ପଚରେଇଥିଲେ କି ସେ ମେଲା ଅଛେ ଥାଲ୍ କି କେନ୍ତା ବୋଲିକରି, ତ ସେ ମେଲା ନିକେ ଅଛେ ଥାଲ୍, ଆଜିକା ଦେଖିଛେଁ ମୁଇଁ। ଆଉ ଯେନ୍ ମାନେ ଯିବାର ଅଛେ ଯିବେ। ବହୁତ ଜଣଙ୍କର ମେସେଜ୍ ଆସିଥିଲା ସେ ଭିଡ଼ିଓରେ, କେତେ ଦିନ ତକ୍ ରହେବା କାଣା ବୋଲି, ବେଲେ ମେଲା ଅଛେ, ଆପଣମାନେ ଆରାମରେ ଯିବେ ଦେଖି। ତ ଇହାଦେ ନିକେ ମାର୍କେଟ ଆଡ଼େ ଟିକେ ଯିମି, ଆଉ ଚାଲୁନ୍ ଯିମା। ଆଉ ଇ ଡ୍ରେସ୍ ଯେନ୍ ପିନ୍ଧିଛେଁ ମୁଇଁ, ଇ ଡ୍ରେସ୍ ନିକେ ମତେ ବହୁତ ଭଲ୍ ଲାଗ୍ସି ଆକ୍ଚୁଆଲି। ଆଉ କେତେ ବରସ୍ ହେଲାନ, ଯେନ୍ତା କି ସେନ୍ତା ହେଇଛେ ଡ୍ରେସ୍, କିଛି ବି ନି, ପୁରା ପିଓର କଟନ୍ ଏ। ଆଉ କେତେ ବରସ୍ ହେଲାନ କହୁଛେଁ ଆପଣମାନଙ୍କୁ। ଆଉ ଇଟା ଦେଖୁନ୍ କେନ୍ତା ଦିଶୁଛେ କହେବେ, 5 ବରସ୍ ହେଲାନ ଇ ଡ୍ରେସ୍ ପିନ୍ଧବାର୍ ମୋର୍, ଆର୍ ଯେନ୍ତା କି ସେନ୍ତା ହେଇଛେ ପୁରା, କଲର୍ ବି ଟିକେ ଫେଡ୍ ନି ହେବାର୍, ଆଉ ପୁରା ଲାଇନିଂ ଏନ୍ତା ଅଛେ। ଆଉ ଇଟା ନିକେ ସେ ସୂତାରେ କାମ୍ ହେଇଛେ। ଇଟା କିଛି ପ୍ରିଣ୍ଟ ନି, ସେ ସୂତାରେ ପୁରା ସବୁ କାମ୍ ହେଇଛେ, ପିଓର କଟନ୍। ଆଉ ବହୁତ ବଢ଼ିଆ ଲାଗ୍ସି ମତେ ଇ ଡ୍ରେସ୍, ଆଉ ପୁରା ଫିଟିଂ ନିକେ ପୁରା ବଢ଼ିଆ ହେସି। ମତେ ଇତାର କିଛି ଫିଟିଂ ବି କରବାର୍ ନି ପଡ଼ି କେଭେ। ଆଉ ଯେନ୍ ଦିନୁ ପିନ୍ଧୁଛେଁ ନିକେ ବହୁତ ଭଲ୍ ଲାଗ୍ସି। ତ ଇଟା ଚା ଟିକେ ବନାଲି, ଚା କପ୍ ଟେ ପିଇ କରି ଆମେ ଇଟା ମାର୍କେଟ ଆଡ଼େ ବାହାରି ଗଲୁ। ମତେ ନିକେ ପହଲା ଘଣ୍ଟା ଦୁକାନ ଟିକେ ଯିବାର ଥିଲା, ଯେହେତୁ ମୋର୍ ଘଣ୍ଟା ବ୍ୟାଟେରୀ ଲଗାବାର୍କେ ଆସିଥିଲି। ଆଉ ଇନେ କେତେ ସାରା ଘଡ଼ି ଅଛେ ଦେଖୁନ୍, ମତେ ନିକେ ବହୁତ ବଢ଼ିଆ ଲାଗ୍ସି ଘଣ୍ଟା ପିନ୍ଧବାର୍କେ। ବ୍ୟାଟେରୀ ସରି ଯାଇଥିଲା ବେଲେ ଇଟା ମୁଇଁ ଲଗେଇ କରୁଥିଲି ଟିକେ। ଚେନ୍ ବି ଟିକେ କଟାଲି, କେନ୍ତା ଯେ ଟିକେ ନିକେ ଢିଲା ହେଇଯାଉଥିଲା ହାତ୍କେ, ତ ହେଟା ଚେନ୍ ବି ଟିକେ କଟାବାର୍କେ ଦେଇଥିଲି। ତ ଇଟା ଦେଖୁନ୍, ଆଜି ଡିନର୍ କରବାର୍କେ ପଲେଇ ଆସ୍ଲୁ ଆମେ ରେଷ୍ଟୁରାଣ୍ଟ, ଆଉ ପୁରା ଭେଜ୍ ରେଷ୍ଟୁରାଣ୍ଟ ଯେନ୍ଟା ସେନ୍କେ ଆସିଛୁଁ। ତ ଚାଲୁନ୍, କାଣା କାଣା ଖାଉଛୁଁ ଯେ ଆପଣମାନଙ୍କୁ ଦେଖଉଛେଁ। ଆଉ ଆସିକରି ଟିକେ ଆମେ ପହଲା ବସ୍ଲୁ, କାଁ ହେଲେ କି ଟିକେ ଖାଲି ନି ଥେଇ, ଭିଡ଼ ଥିଲି। ଆଉ ବାବୁକେ ଦେଖୁନ୍, କ୍ୟାମେରା ଯଦି ଅନ୍ ହେଇଗଲା, ତାର୍ ଉତ୍ପାତ ଦେଖୁନ୍, ତାର୍ ମୁହଁକେ ଇଟା କେନ୍ତା କରୁଥିଲା। ଆଉ ସବୁବେଲେ ହେନ୍ତା କରସି, ଯେତେବେଲେ ବି ମୋର୍ ଭିଡ଼ିଓ ଷ୍ଟାର୍ଟ ହେଇଯିବା କ୍ୟାମେରା ସାମ୍ନାନେ, ଇ ତାର୍ ଇଟା ବି ଷ୍ଟାର୍ଟ ହେଇଯାଏସି। ତ ମନା କରୁଥିଲି ମୁଇଁ। ଆଉ ଆମେ ମଗେଇଥିଲୁ ଦେଖୁନ୍ ଚିଜ୍ ବଲ୍, ଯେନ୍ଟା କି ଫେଭରାଇଟ୍ ଏ ବାବୁର, ତାହାକେ ବହୁତ ଭଲ୍ ଲାଗ୍ସି। ତ ମତେ କହେଲା, "ମମି, ଚିଜ୍ ବଲ୍ ଖାଏବ?" ମୁଇଁ ଆକ୍ଚୁଆଲି କେଭେ ନି ଖାଇଥେଇ ଚିଜ୍ ବଲ୍, ଫାର୍ଷ୍ଟ ଇଟା ମୁଇଁ ଟେଷ୍ଟ କଲି। ଆଉ ଆମେ ମଗେଇଥିଲୁ ପନିର୍ ଆଉ ନାନ୍ ମଗେଇଥିଲୁ। ଇଟା ଏକା ଥିଲା ଆଜିର ଆମର୍ ଡିନର୍। ଆଉ ଟେଷ୍ଟ ଥିଲା, ବହୁତ ଭଲ୍ ଥିଲା। ବାକି ଟିକେ ଭିଡ଼ ଥିଲେ, ଯେହେତୁ ଇଟା ଭେଜ୍ ହୋଟେଲ୍ ରେଷ୍ଟୁରାଣ୍ଟ ନା, ତ ସେଥିର୍ଲାଗି ଟିକେ ମେଣ୍ଟେନ୍ ଟିକେ ଇ ଜାଗାରେ ହେତେ ନି କରୁଥାଇ। ଆଉ ଅଲଗା ଦିନେ କରୁଥିବେ କେନ୍ତା ତ କହି ନି ପାରେ। ଆଉ ଖାନା ପିନା ବାକି ବହୁତ ବଢ଼ିଆ ସବୁ ଥିଲା। ତ ହେଟା ଆଜିର ଆମର୍ ଖାନା ପିନା ଡିନର୍ ହେଇଗଲା। ଆଉ ବାବୁ ଦେଖୁନ୍, ତାର୍ ନିଜେ ଖାଏସି ତାର୍ ହାତେ। ମୁଇଁ ତାହାକେ ନିକେ ହେନ୍ତା ଚାହେଁସି ଟିକେ ସବୁ ଟିକେ ଟିକେ ଏବେ ଚାହେଁସି ସବୁ ଜିନିଷ୍ ତାର୍ ହାତେ ନିଜେ କରୁ। ଆର୍ ତାର୍ ବହୁତ ଇଚ୍ଛା କି ତାର୍ ନିଜର୍ ହାତେ ଖାଏବାର୍ ସେ। ତାର୍ ପରେ ଦେଖୁନ୍, ଆମେ ଏଇଟା ଆଇସ୍କ୍ରିମ୍ ଗୁଟେ ଗୁଟେ ଖାଇଲୁ। ରାତି ଟାଇମ୍ ହେଇଯାଇଥିଲାନ। ଆମକୁ ଆକ୍ଚୁଆଲି ଖାଇବାର ଥିଲା ମ୍ୟାଙ୍ଗୋର ଆଇସ୍କ୍ରିମ୍। ତ ମ୍ୟାଙ୍ଗୋ ଆଇସ୍କ୍ରିମ୍ ନାଇଁ ମିଲଲା ବେଲେ ଆମେ ଏଇଟା ଖାଇକରି ଘରକେ ପଲେଇ ଆସ୍ଲୁ। ମ୍ୟାଙ୍ଗୋର ଆଇସ୍କ୍ରିମ୍ ନା ମୋର୍ ବହୁତ ଫେଭରାଇଟ୍ ଏ। ବାକି ଆଜି ନାଇଁ ମିଲଲା ବେଲେ କାଲି ଖାଏମି ନ। ତ ଆଜିର ଭ୍ଲଗ୍ ମୋର୍ କେନ୍ତା କାଣା ଲାଗଲା, ଆପଣମାନେ କମେଣ୍ଟ ବକ୍ସରେ ଆସିକି କହେବେ। ଆଉ ନୂଆ ଅଛନ୍ ଯେନ୍ ମାନେ ଟିକେ ସବସ୍କ୍ରାଇବ୍ କରି କରି ଯିବେ। ତ କାଲି ଗୁଟେ ଫେର୍ ନୂଆ ଭିଡ଼ିଓରେ ଦେଖା ହେମା। ତ ଆଜି ମୋର୍ ଭିଡ଼ିଓକେ ମୁଇଁ ଏଣ୍ଡ କଲି। Thank you, good night, bye bye.